ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଏଟା ଦେଖୁନ୍, ଯାତ୍ରା ପାଖ୍କେ ପଲେଇ ଆଇଲିନ। ଆଉ ଆମେ ଦୁଇ ମା ପୁଅ ରଡ୍ ଟିକେ ଛିମୁ ବୋଲି କହେଲୁ। ହଁ କହିଲେ ମାନେ, ଯ ରଡ୍ ଟିକେ ଛିଦବ ବୋଇଲେ, ବାବୁ ସାଙ୍ଗେ ଗଲୁ, ରଡ୍ ଟିକେ ଛିଦେଲୁ ମା ପୁଅ ଦୁଇ ଜଣ। ବାବୁ ସବୁ ଛିମି କହୁଥିଲା, ନାଇଁ କହିଲି, ତାର୍ ବାପା ଇଆଡ଼େ ଆ କହିଲେ। ତାରପରେ ସବୁ ରଡ୍ ଟିକେ ଟିକେ ସୁଟିଂ କରିଦେଲୁ। ମନ୍ଦିର୍ ଭିତରକେ ଯିମା ଯେନ୍, କେତେ ଭିଡ଼ ଅଛନ୍ ଦେଖିବେ। ଏଟା ମନ୍ଦିରର ବାଟ୍, ଏଟା ମାଉସୀ ମନ୍ଦିର୍। ଆଉ ତାରପରେ ଯେତ୍କି ଭିଡ଼ ଥିଲେ ଯେ ନାଇଁ କହନ, ଭଲ୍ ଲାଗୁଥିଲା। ଏଟା ମାଉସୀ ମନ୍ଦିର୍ ଭିତର୍ ଦେଖୁନ୍, ଦଶ ଅବତାର ମହାପ୍ରଭୁଙ୍କର ଇନ ଅଛେ। ଆଉ ଭିଡ଼ ବି ବନେ ଅଛନ୍, ଭଲ୍ ଲାଗୁଥିଲା ଦେଖିକିରି। ବହୁତ ଗରମ ଲାଗୁଥିଲା ଭିତରେ, ହେଥିର୍ ଲାଗି ଭିତର ଆଡ଼କେ ନି ଯାଉଁ କହିଲୁ। ବାଟେ ବାଟେ ଟିକେ ସୁଟିଂ କଲୁ। ଏଟା ବାବୁ ମୁଇଁ ଇନ ମହାପ୍ରଭୁ ପାଖେ ଠିଆ ହେଲୁ, ଜୁହାର କଲୁ ଟିକେ। ତାରପରେ ଏମାନେ ଗଲେ, ସବୁ ଟିକେ ଟିକେ ସୁଟିଂ କରି ଆନଲେ। ଆଉ ମା ଘରେ ତାରପରେ ଆସଲେ ବେଲେ ଏନ ପୂଜା ସାମାନ ଦେବାର୍ ଲାଗି ପଲେଇ ଆସଲୁ। ଆଉ ପୂଜା ସାମାନ ଦେଇକିରି ଆଲତି କରବାର୍ ଲାଗି ବାହ୍ମୁନ୍ ମାନଙ୍କୁ କହେଲୁ। ଆଲତି ଟାଇମ୍ ହେଇଥିଲା ନ, ବେଲେ ଆଲତି ସାମାନ ସବୁ ବାହାର କରିକିରି ଆଲତି ଦେବାର୍ ଲାଗି ଗଲୁ। ଆଲତି ଦଉଛନ୍ ଏଟା ବାହ୍ମୁନ୍ ଦେଖୁନ୍। ଆଉ ମୋର୍ ଭିଡିଓ କେନ୍ତା ଲାଗୁଛେ, କମେଣ୍ଟ ମାଧ୍ୟମରେ ସିଓର ଜନାବେ। ଭଲ୍ ଲାଗୁଛେ ବେଲେ ଲାଇକ୍ ଟେ କରବେ, ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ। ଆଉ ଯାତ୍ରା ନ ଏଟା ଭୋଗ ଲଗଉଥିଲେ ମହାପ୍ରଭୁକେ। କେତେ ଭିଡ଼, କେତେ ଗରମ ଲାଗୁଛେ ନି କହନ। ଗରମ ତ ଏନ୍ତା ଲାଗୁଥାଏ, ପଲେଇ ଆଇତି ବାଗିର୍ ଲାଗେ। ଘେର୍ ରହିଲୁ ଆଉ ସୁଟିଂ ନି କରିନୁ ଆଗକେ। ଆଉ ତାର୍ ବାବୁ କଲି କଲା, ଯୋ ରେହେଟି ବସମି ବେଲା ବେଲେ ପଲେଇଲୁ। ଏଟା ବାବୁ ରେହେଟି ବସୁଛେ। ରେହେଟି ବସଲା କେତେ ବେଲେ ତକ୍ ଉତରୁ ନି ଥି। ତାରପରେ ଟିକେ ଖାଇଦେଲୁ ଆଉ ରାନ୍ଧିଥିଲା ନ ପଲେଇ ଆଇଲୁ। ମୋର୍ ଭିଡିଓ କେନ୍ତା ଲାଗଲା, ସିଓର ଲାଇକ୍ କରବେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।